Hello friends, welcome to my channel. ଚାଲନ୍ତୁ, ଆଜି ଆଉ ଗୁଟେ ଭିଡ଼ିଓ ଦେଖିବା, ଯାହାକି ଏବେ ସୋସିଆଲ ମିଡ଼ିଆରେ ଭାଇରାଲ ହେବାରେ ଲାଗିଛି। ଆମର ସମ୍ବଲପୁରୀ ସିଙ୍ଗର ମଣ୍ଟୁ ଛୁରିଆ ତାଙ୍କ ହେଟର୍ସ ମାନଙ୍କୁ ଏବଂ ତାଙ୍କ ଲଭର୍ସ ମାନଙ୍କୁ କ'ଣ କହୁଛନ୍ତି ସୋସିଆଲ ମିଡ଼ିଆରେ ଲାଇଭ୍ ଆସି, ଚାଲନ୍ତୁ ସେଇ ଭିଡ଼ିଓଟି ଦେଖିବା। ଏବଂ ଏଇ ଭିଡ଼ିଓଟି କେମିତି ଲାଗୁଛି, ଆପଣମାନେ ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାଇବେ। ଯାହାକି ଏଇ ଭିଡ଼ିଓରୁ ଜଣାପଡ଼ୁଛି, ସେ ତାଙ୍କ ହେଟର୍ସ ମାନଙ୍କୁ ବହୁତ ଜୋରସେ ଗାଳି କରୁଛନ୍ତି। ମୁଁ ତ ଭିଡ଼ିଓ ଟିକେ ଦେଖିଛି, ମୋତେ ବହୁତ ପସନ୍ଦ ଲାଗିଲା, ଖରାପ ମଧ୍ୟ ଲାଗିଲା। ପଶ୍ଚିମ ଓଡ଼ିଶା ପାଇଁ ସେ ବହୁତ ଗାଳି ଦେଉଛନ୍ତି, ପୂର୍ବ ଓଡ଼ିଶା ପାଇଁ ମଧ୍ୟ କିଛି କହୁଛନ୍ତି। ଚାଲନ୍ତୁ, ସେଇ ଭିଡ଼ିଓଟି ଦେଖନ୍ତୁ ଆପଣମାନେ, ତାପରେ କମେଣ୍ଟ ଦେବେ। ଲେକିନ୍ ଆପଣ ଗୁଟେ କଥା ଭଲସେ ଶୁଣୁନ୍, ଦିମାଗ ଲଗେଇ କରି ଶୁଣୁନ୍, ଯେତେ ବି ଶୁଣୁଛନ୍, ମୋର ୱେଲ୍ ୱିଶର୍ସ ମାନେ, ମୋର ହେଟର୍ସ ମାନେ, ସବକୁ ରିକ୍ୱେଷ୍ଟ ହେ ଯେ ଇ ଯେନ୍ କଥାଟା ମୁଇଁ କହବାର୍ ଲାଗି ଯାଉଛେଁ, ଆପଣମାନେ ଟିକେ ଧ୍ୟାନ ଦେଇକରି ଶୁଣୁନ୍। ପୋଷ୍ଟରେ ଲେଖା କାଣା ହେଇଛେ ଆଜ୍ଞା? ପୋଷ୍ଟରେ ଲେଖା ହେଇଛେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଲାକାରକେ ଆମର ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ। ରାଇଟ୍? ଲେଖା ହେଇଛେ। ତ ଆମେ ଯଦି ଇ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ନାଇଁ କରଲା, ଜିତ୍ କାହାର ହେ ଆଜ୍ଞା? ଜିତ୍ ଆମର ହେ କି ତାଙ୍କର ହେ? ଯେ କହିଛନ୍, ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁଁ ବୋଲିକରି। ବିଚାର କରୁନ୍। ଆଏଜ୍ ମୁଇଁ ଆପଣମାନକୁ କହେଲି ଯେ ଜଣକେ, ଗୁଟେ ପର୍ସନକେ ମୁଇଁ ଗୁଟେ ବୁଝଉଛେଁ ଶୁନୁନ୍, ଯେ ଜଣକେ ମୁଇଁ କହେଲି ଯେ କାଏଲ୍ ମୁଇଁ ତତେ ଆମର ପଡ଼ାକେ ଢୁକି ନାଇଁ ଦିଏଁ, ରାଇଟ୍? ଆପଣମାନେ ହେଟ୍ କରସନ୍ ମଣ୍ଟୁ ଛୁରିଆକେ, କାଏଁଥିର୍ ଲାଗି? ମଣ୍ଟୁ ଛୁରିଆ ଆଏଜ୍ ଆସିକରି ଓଡ଼ିଆ ଗାନା ଗାଏସି ବୋଲି। ଲେକିନ୍ ଆପଣମାନେ ଇଟା ନାଇଁ ଭାବନ୍ ଯେ ହେଇ ମଣ୍ଟୁ ଛୁରିଆ ଯେନ୍ କି ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେ, ସେ ପିଲା କାହାର ଏ ଆଜ୍ଞା? କାହାର ଏ? ଆପଣମାନଙ୍କର ଇଣ୍ଡଷ୍ଟ୍ରି ନୁ ତ ଆଇଛେ, ଆପଣମାନଙ୍କର ସପୋର୍ଟ ନୁ ତ ଆଇଛେ ଓଡ଼ିଆ ଇଣ୍ଡଷ୍ଟ୍ରି ନିକି। ସେ ଜିନିଷ କେନ୍ତା ଭୁଲି ଯାଏସନ୍ ଆପଣ? ଆଏଜ୍ ମୁଇଁ ଗର୍ବ ହିସାବେ କହେସି ଯେ ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିସନର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଭିଉଅର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ବି ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇକରି ମୁଇଁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେ। ଓଡ଼ିଆ ଇଣ୍ଡଷ୍ଟ୍ରି କାଣା? ଓଡ଼ିଆ ଇଣ୍ଡଷ୍ଟ୍ରିର ଲିସନର୍ସ, ଓଡ଼ିଆ ଇଣ୍ଡଷ୍ଟ୍ରିର ଭିଉଅର୍ସ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିର ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇଛେ। ତ କେହି ଗୁଟେ ଝନେ କହିଦେବା ଯେ ମୁଇଁ ଏତ୍କି ଲୋକ୍ ଯେ ମୁଇଁ କମେଇଛେଁ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ଓଡ଼ିଆ ଇଣ୍ଡଷ୍ଟ୍ରିର ଏତ୍କି ଲୋକ୍ ଯେନ୍ ମୁଇଁ କମେଇଛେଁ, ଯାହାଙ୍କର ଆଶୀର୍ବାଦ ମୋର ଉପରେ ଅଛେ, ହେ ଝନକର କଥା ଲାଗି ମୁଇଁ ଛାଡ଼ିଦେମି? ସେ କିଏ ମତେ ବନେଇଛନ୍ କି ମୋର୍ ସାଙ୍ଗେ ଲିଙ୍କ କରେଇଛନ୍ ଆପଣମାନଙ୍କର ସାଙ୍ଗେ? ଆଜ୍ଞା, ମତେ ବନାବାର ଲୋକ୍ ହଉଛେ ଆପଣମାନେ ସମସ୍ତେ। ଆଉ ମତେ ଡାଉନକେ ବି ପଠାବାର ଲୋକ୍ ହଉଛେ ଆପଣମାନଙ୍କର ହାତେ। ମତେ କାହାରିର ଷ୍ଟେଟମେଣ୍ଟ କି କାହାରିର ବାଇଟ୍ ଇ ସବୁ ମତେ ଅଟକେଇ ନାଇଁ ପାରେ। ସବୁବେଲେ ଭଲସେ ବୁଝୁନ୍ ଆଜ୍ଞା, ମତେ ଯଦି ହେଟ୍ କରୁଛନ୍ ନା, ନୋ ପ୍ରୋବ୍ଲେମ। କାଲକେ ମୁଇଁ ଆଉ ଇମ୍ପ୍ରୁଭ କରମି, ସେଟା ମୋର ଫଲ୍ଟ ହେ ଯେ ମୁଇଁ ଆପଣମାନଙ୍କର ଭଲ ପାଇବାର ନାଇଁ ପାରିଲି। ଲେକିନ୍ ହେଟ୍ କରୁଛନ୍ ବେଲେ ଗୋଟେ ଜେନୁଇନ ରିଜନରେ ହେଟ୍ କରୁନ୍। ଆଉ ଇ ଟପିକକେ ନେଇକରି ମୁଇଁ ସବୁବେଲେ ଶୁନସି ଆଜ୍ଞା, ଏଟା ମୁଇଁ ବହୁତ ଷ୍ଟାର୍ଟିଂ ନୁ ଶୁନତେ ଯାଉଛେଁ। ମଣ୍ଟୁ ଛୁରିଆ କଟକିଆ, ମଣ୍ଟୁ ଛୁରିଆ କଟକିଆ। କେବେ ଭାବିକରି ଦେଖୁନ୍ ଯେ ଆଏଜ୍ ଆପଣଙ୍କର ଛୁଆ ଆପଣଙ୍କର ଆଶୀର୍ବାଦ ପାଇକରି ଆଏଜ୍ ଆଉ ଗୁଟେ ଇଣ୍ଡଷ୍ଟ୍ରି ନୁ କାମ ପାଉଛି, ଆଉ ଗୁଟେ ଇଣ୍ଡଷ୍ଟ୍ରିର ଲୋକମାନେ ତାହାକେ ସପୋର୍ଟ କରୁଛନ୍, ଆଉ ଗୁଟେ ଇଣ୍ଡଷ୍ଟ୍ରିର ଯେନ୍ ଲୋକମାନେ ତାହାକେ ଆଶୀର୍ବାଦ କରୁଛନ୍, ତ ଏଇଟା ମୋର କାଁ ଭୁଲ ହେ ଆଜ୍ଞା? ମୋର ଭୁଲ ହେ? ଇଟା ମୁଇଁ କାହାରିର ତାରିଫ ନାଇଁ କରବାର୍, ମୁଇଁ ମୋର୍ ଫିଲିଙ୍ଗସ୍ ବତଉଛେଁ। ଆଉ ଯେତେ ବି ହେଟର୍ସ ମାନେ ଅଛନ୍ ନା, ଇଟା ଶୁନୁଥାଉନ୍। ମୋର୍ ଲଭର୍ସ ମାନେ ନା, ଏ ସବୁ ଜିନିଷ କେବେ କ୍ରିଏଟ ନାଇଁ କରନ୍ କି ମୋର୍ ଲଭର୍ସ ମାନେ, ମୋର୍ ୱେଲ୍ ୱିଶର ମାନେ ଇଟା ନାଇଁ ଯେ ମାନେ ମୋର୍ ଖାଲି ପଜିଟିଭିଟିକେ ଦେଖାସନ୍। ୱେଲ୍ ୱିଶର ହଉଛନ୍ ଯେ ମୋର୍ ନେଗେଟିଭିଟିକେ ବି ଦେଖାସନ୍ ଯେ ମଣ୍ଟୁ, ଆଏଜ୍ ତୁଇ ଇ ଜିନିଷଟା ଖରାପ କଲୁ, ମଣ୍ଟୁ, ଆଏଜ୍ ସେ ଜିନିଷଟା ତୁଇ ଖରାପ କଲୁ, ସେଟାକେ କହେସନ୍ ୱେଲ୍ ୱିଶର। ଲେକିନ୍ ଆପଣମାନେ ହେଟର ଆତ୍। ସେ ଭଲ୍ କଲେ ବି ହେଟ୍ କରବେ, ଭୁଲ କଲେ ବି ହେଟ୍ କରବେ। ଆଏଜ୍ ଦେଖୁନ୍, ପହେଲା ଯେନ୍ ଜିନିଷ କଥା ଲାଗବାର ଥିଲା ସେଟା କ୍ଲିୟର କରା ହଉଛେ। ମୁଇଁ ଏଇଟା ନାଇଁ, ଆଏଜ୍ ଜିନିଷଟା କହେବାର ମାନେ ଏଥିର ସାଙ୍ଗେ କିଛି ଲିଙ୍କ କରବାର ମୋର କିଛି ଇଣ୍ଟେନସନ ନାଇଁ ଥେ ଆଜ୍ଞା, ଲେକିନ୍ ଯେହେତୁ ମୁଇଁ ଆପଣମାନଙ୍କର ସାମ୍ନା ନିକେ ଆଏଜ୍ ଆଇଛେଁ, ଇ ସବୁ ଜିନିଷ କ୍ଲିୟର ଗୁଟେ ଭିଡ଼ିଓରେ ମୁଇଁ, କାଏଁ କି ମତେ ଆପଣମାନେ ଆଜ୍ଞା ସପୋର୍ଟ କରିଛନ୍ କାଏଁଥିର୍ ଲାଗି? ଗାନା, ବାଜନା, ନାଚବା କି ମତେ ଇ ଜିନିଷ ଲାଗି ସପୋର୍ଟ କରିଛନ୍ ତ? କି ଆପଣମାନେ ମତେ କେବେ ସପୋର୍ଟ କରିଥିଲେ ଯେ କାଲକେ ମଣ୍ଟୁ ଛୁରିଆ ଆସିକରି ଏନ୍ତା ଖାଲି ବାଇଟ୍ ମାନେ ଦଉଥିବା? ମତେ ଭଲ୍ ନାଇଁ ଲାଗେ ଯେ ମୁଇଁ କାହାରିର୍ ଉପରେ ଏନ୍ତା କହେମି। ଆଏଜ୍ ତକ୍ କେବେ ଦେଖିଛନ୍ କି ମୁଇଁ କାହାରିର୍ ଗୁଟେ ଏନ୍ତା କହେବା? ବହୁତ ସହେସି ଆଜ୍ଞା। ଇଟା ଆପଣ ଆଏଜ୍ ଏତ୍କି ମାନେ ମତେ ବହୁତ ଖରାପ ଲାଗୁଛେ ଯେ ଆଏଜ୍ ମତେ ପ୍ରୁଫ ମାଗୁଛନ୍ ଯେ ମୁଇଁ ସମ୍ବଲପୁରିଆ, ମୋର୍ ସମ୍ବଲପୁରୀରେ ରେସ୍ପେକ୍ଟ ଅଛେ କି ନାଇଁ ବୋଲି। ଠିକ୍ ଅଛେ, ଆଏଜ୍ ସବୁ ମୁଇଁ ଆପଣମାନଙ୍କୁ ସବୁ ଜିନିଷ୍ ସେୟାର କରବାର୍ ଲାଗି ଚାହୁଁଛେଁ ଯେ ମୋର୍ କେତେ ସମ୍ବଲପୁରୀ ଉପରେ ରେସ୍ପେକ୍ଟ ଅଛେ କି କାଣା। ଗୁଟେ ଜିନିଷ୍ ମୋର୍ ହେଟର୍ସ ମାନଙ୍କୁ ମୁଇଁ ପଚରାମି, ଆଏଜ୍ ତକ୍ ମୋର୍ ମୁହଁନୁ କେଭେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଏଗେନଷ୍ଟରେ କହେବାର୍ ଶୁନିଛନ୍ କି କେଭେ ଓଡ଼ିଆ ଇଣ୍ଡଷ୍ଟ୍ରିର ଏଗେନଷ୍ଟ କହେବାର୍ ଶୁନିଛନ୍? ଗୁଟେ ଇଟା ମତେ, ମୁଇଁ ନାଇଁ କହେବାର୍ ଯେ ମତେ ମୁଡ଼େ ବସନ୍ ବୋଲି।